ଆଜ୍ କାଣା ଏନ୍ତା ହେଲା ଯେ ଦୁଇ ଭାଇ ଗୁଟେ ଖୁରି ପଖାଲ ଖାଇଦେନୁ? ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ ନା। ଆଜି ଫେର୍ କେ ଆସିଛୁ ଆମେ ଖେତ୍କେ, କେଁ ଯେ କି ସେ ଧାନ୍ କାଟି ସାରିନୁ ନା, ସେଟାକେ ବୁହିବା ଲାଗି। ଦେଖ, ମୁଇଁ ଡେଗୁଛେଁ ଡୁଲିକେ। ଦେଖିପାରୁଥିବ, ଇଟା ଇ ଧାନ୍ କାଟି ସାରିନୁ ତ ଇଟାକେ ବୁହିମୁ କହିକରି ଆଜି ଆସିଛୁ ଆମେ। ଇଟା ମୋର୍ ଭାଇ ଗୁଛଉଛେ, ଦେଖ। ଗୁଛେଲା, ତାପରେ ମୁଇଁ ଇଟା ବୁହୁଛେଁ, ଦେଖ। ତାପରେ ଧାନ୍କେ ସିଧା ନେଇକରି ପଲେଇ ଆସିନି ମୋର୍ ମା ପାଖେ, କେଁ ଯେ ମୋର୍ ମା ଇନ ଧାନ୍ ଗଦଉଛନ୍, ବସିଛନ୍, ଦେଖିପାରୁଥିବ। ତାପରେ ଲାଗଲା ଭୋକ୍, ତ ଆମେ ଖେଇ ଆସିନୁ ପଖାଲ୍ ଭାତ୍। ଦେଖିପାରୁଥିବ, ଆଇଟମ୍ ଥିଲା ଆଲୁ ଭଜା, ସୋୟାବିନ୍ ବରି। ମୁଁ ଖେଇକରି ବତଉଛେଁ ଟେଷ୍ଟ କେନ୍ତା ଲାଗୁଛେ। ପଖାଲଟା ତ ମସ୍ତ ଥିଲା, କାଏଁ ବଏଲେ କାମ୍ କରୁଥିବ ଆଉ ଏନ୍ତା ଭୁକେ ଥିବ ବଏଲେ ଖେଇଦେଲେ ଜାଣା ବି ପେଟ୍ ପୁରି ଯାଏସି। ବଢ଼ିଆ ଲାଗୁଛେ ପଖାଲ୍ ଭାତ୍ ସାଙ୍ଗେ ଆଲୁ ଭଜା। ଆପଣମାନେ କିଏ କିଏ ଖେସ, କମେଣ୍ଟ କରବ। ଆଉ ମୋର୍ ଭିଡ଼ିଓ ଏତ୍କି ଥିଲା, ଭଲ୍ ଲାଗିଥିଲେ ଲାଇକ୍ କରବ, ସେୟାର କରବ ଆଉ କମେଣ୍ଟ କରବାଟା ନାଇଁ ଭୁଲବ।